ଦେଖୁନ୍, ଏଟା ଲେଖା ହେଇଛେ ଯେ ସହକାରୀ ଉଦ୍ୟାନ କୃଷି ନିର୍ଦ୍ଦେଶକଙ୍କର କାର୍ଯ୍ୟାଳୟ ପାଟଣାଗଡ଼। ଏଟା ଆମେ ବୁଲି ଆଇଥିନି ହର୍ଟିକଲଚର ଆମର। ଚାଲୁନ୍ ଭିତରକେ ଯିମା। ବହୁତ ସୁନ୍ଦର ସୁନ୍ଦର ଜିନିଷ ଦେଖବାର୍ କେ ପାଏମା ଗଲେ ଭିତରକେ। ଚାଲୁନ୍ ଆମେ ଯିମା ଭିତରକେ। ଏଟା ଦେଖି ପାରୁଥିବେ, ମୁଇଁ ଅଫିସ୍ ଭିତରେ ପଲେଇ ଆସିନି ନ। ଚାଲୁନ୍ ମୁଇଁ ଦେଖାମି ଗଛ ଲତା କେନ୍ତା ଦିଶୁଛି ପୁରା, କେନ୍ତା ଗଛ ଲତା ଅଛି ଆପଣଙ୍କୁ ମୁଇଁ ଦେଖାମି। ଦେଖୁନ୍ କେନ୍ତା ଫୁଲ୍ ମସ୍ତ ଦିଶୁଛି। ଦେଖୁନ୍, ଏଟା ଟେବୁଲ୍ ଗୁଲାପ ବୋଲସନ୍ ଏଟାକେ ଆମର୍। ଗୁଲାପ ଫୁଲ୍ ଦେଖୁନ୍ ଏଟା। ଦେଖି ପାରୁଥିବେ କେନ୍ତା ସୁନ୍ଦର ଗୁଲାପ ଫୁଲ୍ ଫୁଟିଛେ ଏଟା। ଦେଖୁନ୍ କେତେ ରୋଜ୍ ଫୁଟିଛେ ଏଟା, ଟିକେ ମହଲି ଯାଇଛେ ଏଟା। ଦେଖି ପାରୁଥିବେ, ଏଟା ଟେବୁଲ୍ ଗୁଲାପ ତ ବହୁତ ଅଛେ ଏଟା, ଦେଖି ପାରୁଥିବେ। କେନ୍ତା ଖିଲୁଛେ ଦେଖୁନ୍ ଗୁଲାପ ଫୁଲ୍। ହ୍ୱାଇଟ୍ ରୋଜ୍ ବି ଅଛେ ଏଟା, ଦେଖି ପାରୁଥିବେ। ଏଟା ପିଙ୍କ କଲର୍‌ର ହ୍ୱାଇଟ୍। ଦେଖି ପାରୁଥିବେ, ଏଟା ପ୍ଲାଣ୍ଟ ଅଛେ ଏଟା, ରୋଜ୍ ପ୍ଲାଣ୍ଟ। ଏଟା ଟିକେ ଟିକେ ଗ୍ରୋ ହଉଛେ, ପାଣି ପୁଣା ଦଉଛନ୍ କାଏଁ ଯେ। ଗୋଟେ କାନ୍ଥି ମାନକୁ ନୀତିବାଣୀ ମାନେ ଲେଖା ହେଇଛେ, କି ପଏଣ୍ଟ ମାନେ ଦେଖି ପାରୁଥିବେ। ଗୌତମ ବୁଦ୍ଧର ଏଟା ଲେଖା ହେଇଛେ। ଦେଖି ପାରୁଥିବେ କେତେ ସୁନ୍ଦର ଦିଶୁଛେ ଏଟା। କେତେ ସୁନ୍ଦର ପବନ ମାରୁଛେ, ଖିଲୁଛେ ଦେଖୁନ୍ ଗଛ। ଏଟା କେଁ ଗଛ ଯେ ମତେ ଏଟା କମେଣ୍ଟ ସେକ୍ସନରେ ବତାବେ, କେଁ ଟ୍ରି ଯେ ଏଟା। ଏଟା ବାଇଗଣ ଫଲିଛେ ଦେଖୁନ୍ ଗଛରେ ଏଟା। ଦେଖି ପାରୁଥିବେ ବାଇଗଣ ଗଛ ଚାରା କରା ହେଇଛେ ଏଟା। ନା ବି ଏଟା ଫୁଲ ଗଛ ମାନେ ଅଛେ ଏଟା, ଦେଖି ପାରୁଥିବେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ ପୁରା। କେନ୍ତା ସଜେଇ କରି ଗଛ ଜଗା ହେଇଛେ ଦେଖି ପାରୁଥିବେ। ସେ ରଜନୀଗନ୍ଧା ଯେନ୍ ବୋଲସନ୍ ଆମର୍, ଏଟା ସେ ଟ୍ରି ଟା। ଫୁଲ୍ ବି ଦେଖାମି ଏଟା। କେନ୍ତା ଫୁଲ୍ ଫୁଟିଛେ ଦେଖୁନ୍, ରଜନୀଗନ୍ଧା ଏଟା। ବହୁତ ସେଣ୍ଟ ଦେସି, ପୁରା ମସ୍ତ ସେଣ୍ଟ ଦେସି ଏଟା, ଇ ଗଛଟା। ଇ ଗଛରେ କଢ଼ ହେଇଛେ, ଏଟା ଦେଖି ପାରୁଥିବେ। ଫୁଲର ବାସ୍ନା ତ ନାଇଁ କହନ, ଲାଜବାବ ହେ, ମସ୍ତ ଗହରିସି। ବେଶୀ କରି ଶାଦି ଏନ୍ତା ଫଙ୍କସନ୍ ମାନକୁ ୟୁଜ୍ କରାହେସି ଏଟା। ଏଟା ବି ଗୁଟେ ଫୁଲ ଗଛଟେ ଯେ ଧୁବ ଘାସ ଢାପି ଦେଇଛେ ତାକେ। ଦେଖି ପାରୁଥିବେ ଏଟା ଲଙ୍କା ଗଛ, ବହୁତ ଲାଗିଛେ ଲଙ୍କା ଗଛ ଏଟା। ଦେଖୁନ୍, ଯେନ୍ଟା କି ବଡ଼ ଲଙ୍କା ବୋଲସନ୍ ଏଟାକେ। ଦେଖୁନ୍ କେତେଟି ଲଙ୍କା ଗଛ। କି ବି ଏଟା ଫୁଲ୍ ମାନେ ଅଛେ, ବହୁତ ସୁନ୍ଦର ଦିଶୁଛେ ଫୁଲ୍। କେନ୍ତା ଫୁଲ ଫୁଟିଛେ ଦେଖି ପାରୁଥିବେ ଆପଣମାନେ। କେନ୍ତା ସଜା ହେଇଛେ ଦେଖୁନ୍, ଦେଖଉଛେ ଆପଣମାନଙ୍କୁ। ଧାଡ଼ିରେ ପୁରା ଏଟା। ଗଛେ ଫୁଲ୍ ନାଇଁ ଫୁଟବା ତାହେଲେ କଣ୍ଢ ଧରିଛେ। ଏକା କେତେ ଭଲ୍ ଦିଶୁଛେ ଦେଖୁନ୍ ସେ କଣ୍ଢ ବି। ରଜନୀଗନ୍ଧା ଫୁଲ୍ ଦେଖି ପାରୁଥିବେ ଫୁଟିଛେ ଏଟା। ଦେଖି ପାରୁଥିବେ ଏଟା ଲେଖା ହେଇଛେ ଯେ ସହକାରୀ ଉଦ୍ୟାନ କୃଷି ନିର୍ଦ୍ଦେଶକଙ୍କର କାର୍ଯ୍ୟାଳୟ, ପାଟଣାଗଡ଼, ବଲାଙ୍ଗୀର। ଆଜି ସଣ୍ଡେ ଦିନ ଯେ ଟିକେ ଯାଉଁ ବୁଲି ଯାଉଁ ଏନ୍ତା ବେଲେ ଟିକେ ଭାବଲି, ଆର୍ ଏଟା ବୁଲି ଆସିନି। ଦେଖୁନ୍ କେତେ ସୁନ୍ଦର ପ୍ଲାଣ୍ଟ ମାନେ ଅଛେ ଏଟା, ବହୁତ ସୁନ୍ଦର ସୁନ୍ଦର ପ୍ଲାଣ୍ଟ ମାନେ ଅଛେ, ଦେଖି ପାରୁଥିବେ। ଗଛ ତ ଦେଖି ପାରୁଥିବେ, ଏଟା ସାଇନ୍ସରେ ଥିସି ଏଟା, ଯେନ୍ଟା କି ଜୁଲୋଜି, ବାୟୋଲୋଜିରେ ଥିସି ଏଟା। କେତେ ସୁନ୍ଦର ପ୍ଲାଣ୍ଟ ଦେଖୁନ୍ ଏଟା। ଏଟା ଲ୍ୟାବ୍ ମାନକୁ ୟୁଜ୍ ହେସି ଏଟା, ଇ ଗଛଟା। ବେଶୀ ଗଛର ନାଁ ମାନେ ନି ଜାନି, ଯେନ୍ ଯେନ୍ ଗଛର ନାଁ ଜାନିଛେ କହି ଦଉଛେ। ଏଟା ହଉଛେ ଡ୍ରାଗନ ଫ୍ରୁଟ୍ ଗଛ, ବହୁତ ଚାଷ କରସନ୍ ଏଟା ଲୋକ୍। ଗଛ ଲତାଟା କେତେ ସୌନ୍ଦର୍ଯ୍ୟ ଦିଶୁଛେ ଏଟା। ହଁ, ଦେଖି ପାରୁଥିବେ। ଆମେ ଯେ ଗଛ ଗୁଟେ ଥିଲେ କାଟି ନେସୁଁ। ଦେଖୁନ୍, କେତେ ସଂଗ୍ରହ କରିକିରି ଏଟା ରଖା ହେଇଛେ, ଦେଖି ପାରୁଥିବେ ଏଟା। ବହୁତ ସୁନ୍ଦର ଦିଶୁଛେ। ଦେଖୁନ୍। ଉପରେ ଯେନ୍ ଉଲେଇଛନ୍ ଡାଲା ମାନକୁ ବି ଏଟା ଗଛ ଲତା ଅଛେ। କେତେ ସୁନ୍ଦର ଦିଶୁଛେ ଦେଖୁନ୍, ଉଲେଇଛନ୍ ଯେ ବହୁତ ସୁନ୍ଦର ଦିଶୁଛେ ପରିବେଶଟେ ପୁରା। ଦେଖି ପାରୁଥିବେ ଶୋ ଗଛ ମାନେ ଏଟା ଲଗେଇଛନ୍ ତାର ପଛାଡ଼େ, ଏଟା ଅଫିସର ପଛାଡ଼େ। କେତେ ସୁନ୍ଦର ଦିଶୁଛେ ଦେଖୁନ୍ ତ ଏଟା। ଏନ୍ତା ଯଦି ଗଛ ଲତାକେ ଆମେ ବଞ୍ଚେଇ କରି ରଖମା, ବେଲେ କେଭେ ବି କୌଣସି ବେମାର ଟଚ୍ କରି ନି ପାରେ। ଆମେ ତ ଗଛ ଗୁଟେ ହେଲେ କାଟି ନେସୁଁ। ଏଥି ଦେଖବାର୍ କେ ମିଲୁଛେ ଆପଣମାନଙ୍କୁ, ଏଇଟା ସବୁ ଆମ୍ ଚାରା, ଏଇଟା ଆମ୍ବ ଗଛ, ଏଇଟା ସବୁ ଚାରା କରାହେଇଛେ। ଦେଖିପାରୁଥିବେ, ଏଇଟା ବହୁତଟି ଚାରା ଅଛେ। କାଗଜି ଲେମ୍ବୁର ଏଇଟା ଚାରା କରାହେଇଛେ, ଦେଖିପାରୁଥିବେ ଏଇଟା। ହଉଛେ ଡ୍ରାଗନ ଫ୍ରୁଟ ଗଛ, ଦେଖିପାରୁଥିବେ ସାପ ଲେକେନ୍ କେନ୍ତା ଲହକିଛେ ଯେ ଦେଖୁନ୍। ଏଟା ବି ଗୁଟେ ମେଡିସିନ ପ୍ଲାଣ୍ଟ ହେ। ଲେଖା ହେଇଛେ ଯେ ଆମର ଉଦ୍ୟାନ କୃଷି, କେତେ ସୁନ୍ଦର ଭାବେ ଲେଖା ହେଇଛେ ଏଟା। ତ କେଁ ଗଛ ଯେ ମୁଇଁ ଜାନି ନି ପାରଲି ଟିକେ ଏଟା। ଫେନ୍ ବି ଏଟା କେତେ ଲଗେଇଛନ୍ ଦେଖୁନ୍ ଏଟା। ଧାଡ଼ି କେ ଧାଡ଼ି, ଧାଡ଼ି କେ ଧାଡ଼ି। ଗଛ ଲତାକେ ଯତ୍ନାବାର୍ ଲାଗି ବି ଏମ୍ପ୍ଲୟି ମାନେ ଅଛନ୍। ଦେଖିପାରୁଥିବେ କେତେ ଗଛ ଲତା ପୁରା ଭରପୁର ଅଛି ଯେ। ଦେଖୁନ୍। ଟିକେ ଭିତରକେ ଏଣ୍ଟ୍ରି କର୍ମା, କାଣା କାଣା ଅଛି ଦେଖମା। ବେଶୀ ତ କିଛି ନାଇଁନ, ଖାଲି ଏଇଟା ଥିଲା ଫୁଲ ଗଛ, ଦେଖିପାରୁଥିବେ ଏଇଟା ଲଗା ହେଇଛେ ଫୁଲ ଗଛ, ଏଇଟା ଚାରା କରା ହେଇଛେ। ଆମ୍ବ ଗଛ ମାନଙ୍କୁ ବି ଏଇଟା ଚାରା କରା ହେଇଛେ, ଦେଖିପାରୁଥିବେ ଏଇଟା। ମାଟି ଭରା ହେଇଛେ, ଚାରା ପକାଲେନ କି ନି କିଏ ଜାନେ, ଏଟା ଏନ୍ତା କରା ହେଇଛେ ଏଇଟା। ଡାଲିମ୍ ଗଛ ଦେଖୁନ୍। ପ୍ରୋସେସରେ ଏଟା ଚାରା କରାହେଇଛେ, ଦେଖୁନ୍ ଏଟା କଲମି କରାହେଇଛେ ଏଟାକେ। ଦେଖିପାରୁଥିବେ। ଏଟା କହେସନ୍ କଲମି କରାହେଇଛେ ଏଟା, ଦେଖୁନ୍ କେତେ କଲମି କରାହେଇଛେ ଏଟା। ବି କିଛି ଦେଖବାର୍ କେ ମିଲବା ଆପଣମାନଙ୍କୁ, ଚାଲୁନ୍ ମୁଇଁ ଦେଖାମି। ଗୋଟେ ହଉଛେ ଆମ୍ରପଲ୍ଲୀ ଗଛ, ଏଟା ମ୍ୟାଙ୍ଗୋ ଟ୍ରି, ଦେଖିପାରୁଥିବେ ବହୁତ ଆମ୍ବ ଗଛ ଏଟା ଅଛେ। କାଣା ଯେ ଦେଶରୀ ଲେଖା ହେଇଛେ, ଏଟା ଗୋଟେ ଆମ୍ବ ଗଛ। ବହୁତ ବହୁତ ପ୍ରକାର ନାଁ ମାନେ ଅଛେ। ଦେଖୁନ୍, ଏଟା ସବୁ ଆମ୍ବ ଗଛ, ଏଟା ଭେରାଇଟି ଭେରାଇଟିର। ଦେଖିପାରୁଥିବେ ଦଶହରୀ ଲେଖା ହେଇଛେ, ଏଟା ଗୋଟେ ବି ଆମ୍ବ। ବହୁତ ଭେରାଇଟି ଭେରାଇଟି ଆମ୍ବ ଅଛି ଏଟା। ଦେଖିପାରୁଥିବେ ଦଶହରୀ ଆମ୍ବ ଏଟା ବୃକ୍ଷ, ବହୁତ ପ୍ରଚୁର ମାତ୍ରାରେ ତାର ମାନେ ଆମ୍ବ ଗଛ ଏଟା ଅଛେ। ଦେଖିପାରୁଥିବେ ବହୁତ ଆମ୍ବ ଗଛ। ଏଟା ଦେଖିପାରୁଥିବେ ୱାଟର ଡିଷ୍ଟ୍ରିବ୍ୟୁସନ ଟ୍ୟାଙ୍କ ଏଟା। ଏଟା ପାଣି ଅଛେ ଦେଖୁନ୍। ଅଛେ, କଦଲୀ ଗଛ ଅଛେ, ଦେଖିପାରୁଥିବେ ଯୁଡ଼େ, ସେଟା ବି ଏଟା ଦେଖୁନ୍। ଫୁଲ ହେଇଛେ, କଦଲୀ ବି ହେଇଛେ, ଦେଖିପାରୁଥିବେ ଏଟା। କୃଷ୍ଣଚୂଡ଼ା ଗଛ ଦେଖୁନ୍, କେତେ ଫୁଲ ଫୁଟିଛେ, ତଲେ ଫେନ୍ ବିଛେଇ ହେଇଛେ ପାଲର। ଚାଲୁନ୍ ମୁଇଁ ଭିତରେ ଦେଖାମି ଗଛଲତା, ଏଣ୍ଟ୍ରି କରୁନ୍। ଏଟା ବି ଆମ୍ବ, ତାର ମାନେ ଏଟା ବି କଲମି କରାହେଇଛେ। ଦେଖିପାରୁଥିବେ ଏଟା ମାଜା ଗଛ, ନଡ଼ିଆ ଗଛ। କେତେ ସୁନ୍ଦର ପରିବେଶ ଦେଖିପାରୁଥିବେ ଏଟା, ବହୁତ ସୁନ୍ଦର ପରିବେଶ। ଏଟା ତ ଆପଣମାନେ ଜାଣିଥିବେ କେଁ ଗଛ ଯେ, ପଣସ ଗଛ ଏଟା। ଗୋଟେ ବି ଶୋ ଗଛ। ତା ପରିବେଶରେ କିଏ କିଏ ରହେବାର୍ କେ ଚାହେଁବେ, ମତେ କମେଣ୍ଟ କରିକରି ବତାବେ। ଦେଖୁନ୍ କେତେ ସୁନ୍ଦର ଗଛ ଲତା ଲଗେଇଛନ୍। ଏଟା ତ ପୁରା ଆମ୍ବର ଭାଡ଼ି ଲାଗିଛେ, ଦେଖିପାରୁଥିବେ ଏଟା ବହୁତ ଆମ୍ବ ଗଛ, କେନ୍ ଭେରାଇଟିର ଦେଖିବେ ଦେଖୁନ୍। ଏଟା ଗୋଟେ ଟାଇପର ଆମର ବଢ଼ଲ ଗଛ, ଆମର ଡୁମିର ଗଛ। ଆଉ ଏଟା ତ ଜାଣିଥିବେ ଆପଣମାନେ, ବରଗଛ। ପ୍ରକାରର ବି ରୋଜ ଟ୍ରି ଗଛ ଏଟା, ତାର ପତ୍ର। ଓଡ଼ିଶା ସରକାର ଉଦ୍ୟାନ କୃଷି ବିଭାଗର କାର୍ଯ୍ୟଗୃହ ଦେଖାମି ଚାଲୁନ୍ ଆପଣମାନଙ୍କୁ, କେନ୍ତା ସଜା ହେଇଛେ ଏଟା। ସୁନ୍ଦର ମାର୍ବଲ କରାହେଇଛେ ଏଟା। ଦେଖିପାରୁଥିବେ ତାର ଉପରେ ଫେନ୍ କେନ୍ତା ପ୍ଲାଣ୍ଟ ମାନେ ଲଗା ହେଇଛେ, ଦେଖାମି ଚାଲୁନ୍। ଦେଖିପାରୁଥିବେ କେତେ ସୁନ୍ଦର ଭାବେ ବଙ୍ଗଲାରେ ଏଟା ଲଗା ହେଇଛେ ପ୍ଲାଣ୍ଟ। ଦେଖୁନ୍, ଗୋଟେ ମେଡିସିନ ପ୍ଲାଣ୍ଟ ଏ। ଇଟା ମୁଡ଼େ ମାଖଲେ ବାଲ୍ ନାଇଁ ଝଡ଼େ ବୋଲସନ୍। ଇଟା ବି ଗୁଟେ ପ୍ଲାଣ୍ଟ ଏ, ଗମଲାରେ ସଜେଇକି ରଖା ହେଇଛେ। ଦେଖୁନ୍, ଉପରେ ଏଠି ଝୁଲେଇକିନା ସେ ସାହାଯ୍ୟରେ ଝୁଲା ହେଇଛେ ଆଉ ସଜା ହେଇଛେ ଅଫିସ କେ। ଗୋଟେ ଶୋ ଗଛ ଏନ୍ତା ଲାଗୁଛେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଗଛ। ଦେଖୁନ୍, ଏଟା ସବୁ ଗଛ ପ୍ରକାର, ସବୁ ଗଛ ଲତା, ଏଟା ସବୁ ଗଛ ଲଗା ହେଇଛେ। ଏଟା କେନ୍ ଗଛର ନାଁ ଧରମି, ବହୁତ ଗଛ ଅଛେ। ଗଛରେ ସିଞ୍ଚନ କରବାର୍ ଲାଗି ଏଟା ମେଡିସିନ ମାନେ ଏଥିରେ ଡାଲିକିନା ଏଟା ପକା ହେସି ଗଛ ମାନଙ୍କୁ, ଦେଖି ପାରୁଥିବେ। ଉଦ୍ୟାନ କୃଷି କାର୍ଯ୍ୟ ଘରରୁ ପଲେଇ ଆସିଲିନ। ଚାଲୁନ୍, ଏଟା ବାହାରେ କିଛି କିଛି ଅଛେ ବୋଇଲେ ଆରୁ ଦେଖାମି। ଅଫିସରୁ ବାହାରକେ ଯେନ୍ତା ପଲେଇ ଆସିନା, ଏଟା ଦେବଦାରୁ ଗଛଟେ ଦେଖବାର୍ ପାଇନି। ଏଟା କେତେ ସୁନ୍ଦର ଦିଶୁଛେ ଦେଖୁନ୍ ଏଟା। ନାକେ ଖାଲି କାନ୍ଥରେ ଏଟା ଶୋ କରାହେଇଛେ, ସେଭ୍ ୱାଟର, କେହି ୱାଟର କେ ସେଭ୍ ନାଇଁ କରନ୍, ସବେ ପକାସନ୍ ୱାଟର କେ ଯହିଁ ତହିଁ।